ଗୁଡ୍ ମର୍ଣ୍ଣିଂ, ଜୟ ମା ମାଣିକେଶ୍ୱରୀ, ଜୁହାର। କେନ୍ତା ଅଛ ସମସ୍ତେ? ମୁଇଁ ତ ବହୁତ ବଢ଼ିଆ ଅଛେ, ଆଉ ଆଶା କରୁଛେ ସମସ୍ତେ ବି ବହୁତ ବଢ଼ିଆ ଥିବ। ଫ୍ରେଣ୍ଡସ୍ ମାନେ, ଆଜି ହଉଛେ ଗୋଟେ ବହୁତ ବଢ଼ିଆ ଦିନ। ଆଜି ହଉଛେ ବନ୍ଧୁତ୍ୱ ଦିବସ, ଯାହାକି କି ଆମେ କହେସୁଁ ଫ୍ରେଣ୍ଡସିପ୍ ଡେ। ତ ଆଜି ଫ୍ରେଣ୍ଡସିପ୍ ଡେ ଅର୍ ବନ୍ଧୁତ୍ୱ ଦିବସ ଉପଲକ୍ଷେ ଆପଣମାନଙ୍କୁ ବହୁତ ବହୁତ ଢେର ସାରା ଶୁଭେଚ୍ଛା ଆଉ ଶୁଭକାମନା ଫ୍ରେଣ୍ଡସ୍ ମାନେ। Happy friendship day. ତ ମୋର୍ ଫ୍ରେଣ୍ଡସ୍ ମାନଙ୍କୁ ମୋର୍ ତରଫ ସେ ବହୁତ ବହୁତ ଢେର ସାରା ଶୁଭେଚ୍ଛା। ଆଉ ଆଜି ହଉଛେ ଆମର୍ ଲାଗି ବହୁତ ବଢ଼ିଆ ଦିନ, ଆମର୍ ବନ୍ଧୁ ମାନଙ୍କୁ ମନେ ପକେଇବାର ଦିନ, ଆମର୍ ଫ୍ରେଣ୍ଡସ୍ ମାନଙ୍କୁ ଭୁଲି ନାଇଁ କରି, ଯେନ୍ ଦିନ ବି ଆମେ ଭୁଲି ଯାଇଥିସୁଁ ନା ବହୁତ ଦିନ, ତ ଆଜିର୍ ଦିନ ହଉଛେ ସମସ୍ତଙ୍କୁ ମନେ ପକେଇବାର ଦିନ। ତ ଆଜି ମୋର୍ ଫ୍ରେଣ୍ଡସ୍ ମାନଙ୍କୁ ତ ମୁଇଁ କହିଦେଲି କି ହ୍ୟାପି ଫ୍ରେଣ୍ଡସିପ୍ ଡେ ବୋଲିକରି। ଆପଣମାନେ ବି ଆପଣମାନଙ୍କର ଫ୍ରେଣ୍ଡସ୍ ମାନଙ୍କୁ କହିଲେ ନା କି ନାଇଁ? ଯଦି ନାଇଁ କହବାର୍ ବେଲେ ଜଲ୍ଦି ସେ ଯାଇକରି କହି ପକ, ଇ ଭିଡ଼ିଓ ତ ଯିବା ବେଲକେ ଡେରି ହେବା। ଫିର୍ ବି ଆଶା କରୁଛେ କି ସମସ୍ତେ ସମସ୍ତଙ୍କର ଫ୍ରେଣ୍ଡସ୍ ମାନଙ୍କୁ ୱିଶ୍ କରିଥିବ। ତ ଆଉ ଏଇଟା ହଉଛେ ମର୍ଣ୍ଣିଂର ଟାଇମ୍। ଆଉ ଆଜି ନା ମୋର ବହୁତ ବଡ଼ ଭାଗ୍ୟ, ସକାଳୁ ସକାଳୁ ଶାହ ବାବୁ ମତେ ଆଜି ଦେଇଦେଲେ ନା ଇଡଲି ଆଉ ଚଟନି। ତ ସେଥିଲାଗି ତ କାଲିଠୁ ବତୁରେଇଥିଲି ବିରି, ଆପଣମାନଙ୍କୁ ଯେନ୍ତା ଦେଖେଇଛେ ଭିଡ଼ିଓରେ। ସକାଳୁ ସକାଳୁ ଶାହ ବାବୁ ଦେଇ ଦେଇଛନ୍ ମତେ ଇଡଲି ଆଉ ତାର ସାଙ୍ଗେ ଚଟନି। ଦେଖ, ସେ ବି ନିଜେ ବନେଇ କରି ହେଲା। ତ କାଲି ମୁଇଁ ଯେହେତୁ ବିରି ବତୁରେଇଥିଲି, ରାତିରେ ଫିର୍ ତାକେ ଧୁଇ ଧୁଆଇଥିଲି, ବାଟି ବୁଟା କରି ରଖିଦେଇଥିଲି ନା। ତାରପରେ ତାକର ମନ ଥିଲା ଇଡଲି, ବାକି ମୁଇଁ ବନେଇ ନାଇଁ ଦେଇ ପାରଲି, ବାକି ସେ ଆଜି ନିଜେ ବନେଇ କରି ଖାଇଦେଲେ। ଯେହେତୁ ଆମ ପିରିୟଡ଼ ଟାଇମରେ ରୋଷେଇ ନାଇଁ କରନ୍, ତ ସେଥିଲାଗି ଆଜି ରୋଷେଇ ମୁଇଁ ନାଇଁ କରି, ଆଜି କରୁଛନ୍ ଶାହ ବାବୁ। ସେଟା ବି ନା ଭାତ ରୋଷେଇ କଲେ ଯେ, ଭାତ ଗାଲା ବେଲକେ ସରଲି ହେଲେ ହାତେ, ଜାନଲ। ପୁଅ ପିଲାମାନେ ସବୁବେଲେ କହେସନ୍, ଘରେ କାଣା କରୁଛ, ଘରେ ରହିକରି କାଣା କରୁଛ, ବସ୍ ରୋଷେଇ ତ କରୁଛ ବୋଲିକରି। ବାକି ଆଜି ଜଣା ପଡ଼ଲା ନି କେତେ କଷ୍ଟ ଲାଗ୍ସି। ତ ସେନ୍ତା ଏବେ ବାବୁ ଆରୁ ଶାହ ବାବୁ କରି ଇଡଲି ଖାଉଛନ୍, ଆଉ ଏଇନା ମୁଇଁ ନାଇଁ ଖାଇବାର୍ ଟା, ବସ୍ ଆପଣଙ୍କ ସାଙ୍ଗେ ସେୟାର କରୁଛେ। ଆରୁ ତ ଇ ଦିନ ମାନକେ ନା ବସିଥିବା ବେଲେ ବହୁତ ବୋର୍ ବି ଲାଗ୍ସି, ଆଉ କିଛି ଜିନିଷ ଗୋଟେ ମାଗବ ଯଦି ନାଇଁ ଦେବ ବେଲେ ବହୁତ ରାଗ ବି ଲାଗ୍ସି। ଆଉ କାଁ କରବ, ଆଉ ଟେନସନ୍ ଫ୍ରି ବି ଥିସି, ରୋଷେଇ କରବା ଲାଗି ବି ନାଇଁ ପଡ଼େ। ତ କେନ୍ତା ଲାଗୁଛେ ବାବୁ ତମର ଚାଚା ବନେଇଲାଟା? ହେଁ, କେନ୍ତା ଲାଗୁଛେ? ଭଲ ଲାଗୁଛେ? ଲୁଚୁଛନ୍ ଦେଖୁଛ। ତ ସେନ୍ତା ଦେଖେଇ ଦେସି ଟିକେ। ତ ଦେଖ, ଇଟା ହଉଛେ ଇଡଲି, ପୁରାପୁରି ସ୍ପଞ୍ଜି ହେଇଛେ, ଯେନ୍ତା କି ମୁଇଁ କାଲି ଠାରୁ ବାହାରେ ରଖିଥିଲି, ତ ସେଥିଲାଗି। ଆଉ ଇଟା ହଉଛେ ଚଟଣି, ବାଦାମ ଆଉ ଚଣା ଡାଲିର ଚଟଣି। ନଡ଼ିଆ ନାଇଁ ଥି ଘରେ, ତ ସେଥିଲାଗି ନଡ଼ିଆ ନାଇଁ ପକେଇ। କେନ୍ତା ହେଲା, ରାଗ କରୁଛେ କେଁ? ତ ଆଜି ଶାହ ବାବୁ ବନେଇଛନ୍ ଆଉ ମାନେ ବହୁତ କଷ୍ଟରେ ବନେଇଛନ୍, ବାକି ବନାଲେ ଫାଇନାଲି। ମୁଇଁ ଖାଇଦେସି। ଚା ଟିକେ ବନେଇ ଦିଅ ବୋଲଛେ ଯେ ଶୁନବା ନାଇଁ। ନୁନ୍ ନାଇଁ ଲାଗ୍ବା ରେ ବାବୁ, ନୁନ୍ ଟିକେ ଆନ। ଏ ବାବୁ, ଚଟନୀରେ ନୁନ୍ ନାଇଁ ଲାଗ୍ବା। ଆନ, ମୁଇଁ BP ଲୋ ପେସେଣ୍ଟ, କିଛି ନାଇଁ ହୁଏ। ପରବା, ଚଲ। ଦିଅ, ହାତ ଟିକେ ଦିଅ। No, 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 no. ହେଲା ନା, ଟେଷ୍ଟି ଲାଗୁଛେ। ହେଲା ନା କି? ତ ଆଜି ରନ୍ଧା ହଉଛେ ଭାତ, ତାର ସାଙ୍ଗେ ମୁଗ ଡାଲି। ବହୁତ କଷ୍ଟରେ ଭାତ ଗଳା ହେଲା। ଯେନ୍ତା କହିଲି ହାତେ ସରଲି ବି ହେଲେ, ଆଉ ମୁଇଁ ତ କହୁଥିଲି ପଖାଲ କରିଦିଅ ବୋଲି, ବାକି ସେମାନେ ସେଟା ଡାଲି ବସେଇଥିଲା ନା। ଆଉ ଏଟା ଗୋଟେ କାଣା ମୁଇଁ ନାଇଁ କରିପାରେ, ଏଟା ଗୋଟେ କାଣା ମୁଇଁ ନାଇଁ କରିପାରେ କହେ। ଆଉ ଏତେ କଷ୍ଟରେ କାଢ଼ଲେ, ମୁଇଁ ତ ନାନୀକେ ଡାକି ଯାଉଥିଲି ନା, ଜାନଲ, ବାକି ପାରବି ନା, ପାରବି ନା ବଜା କାଢ଼ଲେ। ହଁ, ବାବୁ କାମ ଅଛନ୍। ତ ମୋର୍ ପନିର ବି ଅଛି ଜାନଲ, ଅଧା ରଖିଛେଁ, ରାନ୍ଧି ଦେବ କେଁ? ଏବେ 10 ବାଜବା ନା, 9:46 ହେଲା ନା। ଜାନଲ ତ ଆମର ପତିଦେବ କେତେ କଷ୍ଟ ଲାଗ୍ସି ରୋଷେଇ ନେ ବି, ଜାନଲ କି ନାଇଁ? ଜାନଲ କି ନାଇଁ, ରୋଷେଇ ଘରେ ବି କେତେ ଷ୍ଟ୍ରଗଲ୍ କରବାକେ ପଡ଼ସି ରୋଷେଇ। ଓ, ସରଲି କିଏ ହେଲା ହେନ୍ତା ହେଲି କହ? ହଁ, ମୋର୍ ଭୁଲ। ତମେ ତ ନିଜେ ଗାଲଲ ଆର୍ ସରଲି ହେଲ ଆର୍। ଦେଖଲ? ମୋର୍ ମସଲା ଅଛେ ବାବୁ, ତମେ ଜାଣ ମୋର୍ ପନିର କୁରକୁରେ ଦେବ। ପଛେ ଖାଇଲା ବେଲେ ମତେ ଦୁଇ ବାର ବି ଚଲବା। ଏ ରଖିଦିଅ, ମାରିଦେବି। ମାରିଦେବି। ତ ମୁଇଁ କେବେ ବି ଭିଡିଓ ଏନ୍ତା ଟାଇମ୍‌ରେ ନା ବନାଏ, ବାସ୍ ଆଜି ବନାଉଛେ। ଯେହେତୁ ମୁଇଁ ସବୁବେଳେ ରିଏଲିଟି ଦେଖାସି ଆଉ ରିଏଲିଟି ଦେଖେଇବା ଲାଗି ଚାହୁଁଛେ, ତ ସେଥିଲାଗି। ତ ମୁଇଁ ଆପଣମାନଙ୍କୁ କହି ଦଉଛେ ସିନା ହସି କରି କି ବାବୁ ଇଟା କରିଦେଲେ, ସେଟା କରିଦେଲେ ବୋଲିକରି, ବାକି ନା ମତେ ସବୁ ମନ୍ଥରେ ପିରିୟଡ଼ ଟାଇମ୍‌ରେ ବହୁତ ଦୁଃଖ ଲାଗ୍ସି କି ସାହୁ ବାବୁ ରୋଷେଇ କଲେ। ମାନେ ଦେଖ, ଆମେ ଲେଡ଼ିଜ୍ ମାନେ ଡେଲି ରୋଷେଇ କରୁଛୁ, ଆମକୁ ସେଟା କିଛି ନାଇଁ ଲାଗ୍ବାର୍, ଗୋଟେ ମାନେ ବହୁତ ସହଜ ଲାଗୁଛେ ଆମକେ। ବାକି ଜେଣ୍ଟସ୍ ମାନେ କେବେ ନାଇଁ କରବାର୍ ରୋଷେଇକେ, ଫିର୍ ମନ୍ଥଲି ମାନେ ଥରେ ଥରେ କରବେ, ତ ସେଥିଲାଗି ନା ବହୁତ କଷ୍ଟ ଲାଗ୍ସି, ବହୁତ ଖରାପ ବି ଲାଗ୍ସି ମତେ। ଆଉ ଯେହେତୁ ମୋର୍ ଶାଶୁ ଘରେ ଏନ୍ତା ପିରିୟଡ଼ ଟାଇମ୍‌ରେ 2 ଦିନ ରୋଷେଇ ନାଇଁ କରବାରଟା ଚାଲିଛେ, ମାନେ ପ୍ରଥା ଅଛେ, ସେମାନେ ମାନୁଛନ୍, କାହାକୁ ଛୁଅନ୍ ନାଇଁ, ଆଉ କେନ୍ସି କପଡ଼ା ଲତା ନାଇଁ ଛୁଅନ୍, ରୋଷେଇ ନାଇଁ କରନ୍। ବାକି ଏନ୍ତା ବାହାରିଆ କାମ, ବାସନ ମଜା, ମାନେ ପରିବା କଟା, ଝାଡୁ କରା, ବାହାରେ ବାହାରେ ସବୁ ସେ କାମ ମାନେ କରସନ୍। ତ ଗାଁ ମାନକେ ଯେନ୍ ମାନେ ଅଛନ୍ ତ ଜାଣି ପାରୁଥିବେ ନା, ସମସ୍ତଙ୍କର ପରିବାରରେ ଏଇ ପ୍ରଥାଟା ଅଛେ, ଯେନ୍ଟା କି ପିରିୟଡ଼ରେ ମନା ଯାଏସି। ବାକି ମୋର୍ ମା ଘରେ ସେ ପ୍ରଥା କେହି ମାନେ ନାଇଁ ଥି ବୋଲେ ତ ଆମେ ସେନେ ନାଇଁ ମାନୁଥି। ବାକି ଶାଶୁ ଘରେ ଯେହେତୁ ଚାଲିଛେ ତ ସେ ଚଳନିରେ ତ ଆମକେ ବି ଚଲବାକେ ପଡ଼ବା। ତ ସେଥିଲାଗି ନା ପୁଅ ପିଲାମାନେ ରୋଷେଇ କଲେ ନା ମତେ ସତରେ ବହୁତ ଖରାପ ଲାଗ୍ସି। ଆଉ ମାନୁଛେ, ଯେନ୍ ମାନେ ହଷ୍ଟେଲରେ ଅଛନ୍ ସେମାନେ ରୋଷେଇ କରୁଛନ୍, ଯେନ୍ ମାନେ ବାହାରେ ଖାଉଛନ୍ ସେମାନେ, ବାହାରେ ପାଠ ପଢ଼ା କରୁଥିବେ ବୋଲେ ସେମାନେ ତ ନିଶ୍ଚୟ ରୋଷେଇ କରୁଥିବେ ନା। ବାକି ମାନେ ଯେହେତୁ ଆମର୍ ସାହୁ ବାବୁ ମାନେ କେନେ ନାଇଁ କରବାର୍, ଏବେ ସେ ବାହା ହେଲା ପରେ ଫିର୍ ସେ ମାନେ ଗ୍ୟାସ୍ କି କଢ଼େଇକେ ସେ ଛୁଇବାର୍ ନାଇଁ, ତ ସେଥିଲାଗି ନା ଇଆଡ଼େ ସିଆଡ଼େ ଢନ୍ ଢାନ୍ ପକେଇ ପୁକା ଦେସନ୍, ସେଥିଲାଗି ମତେ ସତରେ ବହୁତ ଖରାପ ଲାଗ୍ସି। ତ ସେଥିଲାଗି ମୁଇଁ ମାନେ ଗଡ଼େ ଗଡ଼େ ଜଗିଥିସି କେତେବେଳେ କାଣା ହେଇଯିବା କେଁ ବୋଲିକରି। ତ ହେନ୍ତା ବି ସେ ଏବେ ଭାତ ରାନ୍ଧଲା ବେଲେ ସରଲି ହେଇଗଲେ। ତ ଆପଣଙ୍କୁ ଦେଖାବି, ଆଗକେ ଆଗକେ ଭିଡିଓ ଦେଖନ୍, ବିନା ସ୍କିପ୍ କରେ ଦେଖନ୍, ସବୁ କିଛି ଜାଣିପାରବେ। ଆଜି ମୁଇଁ ପିରିୟଡ଼ରେ ମାନେ କାଣା ସବୁ କରସୁଁ ଆମେ ମନ୍ଥଲିରେ, ଲେଡ଼ିଜ୍ ପ୍ରୋବ୍ଲେମରେ, ଆମେ ମାନେ ଘରେ କାଣା ସବୁ ଘଟଣା ଘଟସି, ସେଟା ଆପଣମାନଙ୍କର ସାଙ୍ଗେ ସେୟାର କରିଛେ। ମାନେ କେହି ବି ବ୍ୟାଡ୍ କମେଣ୍ଟସ୍ ନାଇଁ ଦେବେ। ମୁଇଁ ଏଇଟା ସବୁ ଲେଡ଼ିଜ୍ ମାନଙ୍କର ଲାଗି ହିଁ ମାନେ ଭିଡିଓଟା ପବ୍ଲିଶ କରିଛେ, ଯେନ୍ତା କି ମୋର୍ ଲାଇଫରେ ପିରିୟଡ଼ ପ୍ରୋବ୍ଲେମରେ କାଣା ହେସି, ମୋର୍ ହଜବେଣ୍ଡ କାଣା କାଣା କାମ କରସନ୍, ଇ ସବୁ ମୁଇଁ ଆପଣମାନଙ୍କୁ ମାନେ ଜଣେଇବା ଲାଗି ଚାହୁଁଥିଲି ବେଲେ ସେଥିଲାଗି ଏକା ଏଇ ଭିଡିଓଟା ମୁଇଁ ପୋଷ୍ଟ କରିଛେ। ଆଉ ସମସ୍ତେ ଚାହେଁସନ୍ ନା କିଛି କିଛି ନୂଆ ଜିନିଷ ଜାଣବା ଲାଗି, ତ ସେଥିଲାଗି ପୋଷ୍ଟ କଲି। କେହି ବି ବ୍ୟାଡ୍ କମେଣ୍ଟସ୍ ନାଇଁ ଦେବେ। ରଖିଦେସି, ବାଟିଥିଲେ ଡର ଲାଗ୍ସି। ତ ମୋର୍ କାମ ସମାପ୍ତ, ବସ୍ ବାସନ ମାଜିଦେଲେ ସରଲା। ତ ପହଲା ଟିକେ ବସ୍ସି, ତାପରେ ବାସନ ମାଜିବି। ମୋର୍ ମାକେ ଟିକେ ଫୋନ୍ କରସି, ଆଜି ଫୋନ୍ ନାଇଁ କରବା। ତ ମୋର୍ ମା ନା ଧରୁ ଧରୁ ତାଙ୍କର ଫୋନ୍ ଆସିଗଲା। ଦେଖ, ଆମର କେନ୍ତା କ୍ରସ୍ କନେକ୍ସନ୍ ଅଛେ। ମୋର୍ ମାକେ ଟିକେ ଫୋନ୍ କରସି ବୋଲୁ ବୋଲୁ ମୋର୍ ମାଙ୍କର ଫୋନ୍ ଆସିଗଲା, ମୁଇଁ ରିସିଭ୍ କରସି। ଏଇଟା ଦେଖିପାରୁଥିବ, ଟାଇମ୍ ଆସିକରି ହେଲା ନା 1 ବାଜଲା ନା। ଆଉ ଆଜି ଭିଡିଓରେ ମୋର୍ ବିନା ମେକଅପ୍ର ଲୁକ୍ ଦେଖୁଛ। ତ ଏଇଟା ଆସିକରି ଟିକେ ବାହାରେ ବସିଥିଲି ଆଉ ଟିକେ କଥା ହେବି ଭାବୁଥିଲି, ହେଲେ ଖରାଟା ହେଲା ନା, ତ ସେଥିଲାଗି ନା ଭିତରକେ ଯାଏସି। ଆଉ ସାହୁ ବାବୁ ଏବେ ଖାନା ଖାଉଛନ୍, ଭାତ 1 ବାଜବା ନା କିନି, ତ ସେଥିଲାଗି ମତେ ଖାଇବା ନାଗି କହେଲା, ତ ମୁଇଁ ନାଇଁ ଖାଏତା କହେଲି। ଆଉ ସେ ଖାଉଛନ୍, ତମର 12 ପଡ଼ଲା, ତ ସେ ଖାଉଛନ୍ ଏବେ। ସାହୁ କେବେ ଖାନା ମାଗିବି, ଶୁଇଥିବେ ନା ବୋଧେ। ହଁ, ଦେଖ ମୋର୍ ସବୁ ଗଛ ଜାଗଲା, ସବୁ ଗଛ ଜାଗଲା। ତ ସେଟା ମୋର୍ ଖାସିୟତ ଯେ ମୁଇଁ ଯେନ୍ ଗଛ ବି ଲଗାଲେ ନା କେବେ ବି ନାଇଁ ମରେ, ସବୁ ଗଛ ଜିଇଁସି। କହେସନ୍ କି ଯାର୍ ମନ୍ ସଫା, ତାର୍ ଦ୍ୱାରା ଗଛଟା ସବୁବେଲେ ଜିଇଁସି। ଯାହା ବି ଫୁଲ୍ ଗଛ ହଉ କି ଫଲ୍ ଗଛ ହଉ, ଯାର୍ ମନ୍ ସଫା, ତାର୍ ହାତେ ସବୁବେଲେ ଗଛ ବହୁତ ବଞ୍ଚସି ବୋଲିକରି। ତ ଦେଖ, ମୋର୍ ବାଇଗଣ ଗଛ ଦେଖେଇ ଦଉଛି। ସବୁ ବାଇଗଣ ଗଛ ଲଗେଇଥିଲି କାଲି, ଯେତେ ବାଇଗଣ ଗଛ ବି ଲଗେଇଥିଲି ନା, ସବୁ ଜାଗିଛେ, ସବୁ ଜାଗିଛେ, ଗୁଟେ ବି ଝାଉଁଲି ନାଇଁ କି ମରି ନାଇଁ। ମୋର୍ ଅଜା ଆସିଗଲେ ଖେତରୁ, ଦେଖ, ଖେତରୁ ଆସିଗଲେ। ଏତେ ପରିଶ୍ରମ କିଏ କରସି କେଁ କହ? ଦିନର୍ ବାଜଲା ନା ଏବେ 2, ଆଉ ଆମର୍ ଅଜା ଏବେ ଆସୁଛନ୍। ଦେଖ, ଆମ ସାହୁ ବାବୁ ମାନେ ଯଦି ଏତ୍କି ପରିଶ୍ରମ କରତେ ବେଲେ କେନ୍ତା ହେତା କହ କିନି? ଆମର୍ ଅଜା ବହୁତ ପରିଶ୍ରମୀ, ବେଲେ ମୋର୍ ଅଜା ଶ୍ୱଶୁର ବହୁତ ବହୁତ ପରିଶ୍ରମୀ। ସକାଳୁ ଯାଇଥିଲେ ଆଉ ଏବେ ଆସୁଛନ୍, କାଣା କହେବ? ଆଉ ଏବେ ଗାଧବେ ଜାନଲ, ତାରପରେ ଖାନା ଖାଇବେ। ସକାଳୁ ସାର୍ ମାରବାର୍ ଲାଗି ଯାଇଥିଲେ ଖେତ୍କେ, ବାକି କେହି ନାଇଁ କରନ୍, ସେମାନେ ଗୁଟେ ଲୋକ୍ ଏକା କରସନ୍, କାଁ କରବ ଆରୁ? ଯାର୍ କାମ୍ ସେ ବୋଲ ତ। ଏବେ ଇମାନେ ଚାଷବାସ ନାଇଁ କରବାର୍ ତା। ସେ ଇମାନେ କାଣା, ବାବା ବି ନାଇଁ କରବାର୍ ତା, ଆମ ଶ୍ୱଶୁର ଯେ, ସେ ନାଇଁ କରବାର୍ ତା, ଆଉ ଆମ ଅଜା ଶ୍ୱଶୁର ପାଳୁଛନ୍ ତା, ତ ସେ ଏକା କରୁଛନ୍ ସବୁ। ଯାହା ବି କିଛି ଚାଷବାସ ସେ ଏକା କରସନ୍। ଇମାନେ ନାଇଁ କରବାର୍ ତା, କେବେ ଶିଖବେ, କେବେ କରବେ ଯେ କେ ଜାନି। ତାକର୍ ଦିନ ଅଛେ, କରବେ। ଦେଖ, ଡଗିର କେତେ ନିଦ ତାକେ ଏନ୍ତା ନା, ସେଥିଲାଗି ମୁଇଁ କହେସି, ମଣିଷ ଜନ୍ମ କେବେ ବି ନାଇଁ ନେବ, ଯଦି ନେବ ନା ପଶୁ ପକ୍ଷୀ ଜନ୍ମ ନେବ। ତ ପଶୁ ଦେଖ, ତାର କିଛି ଚିନ୍ତା ନାଇଁ, ନା ଭୋକ୍ ଅଛେ, ନା କାଣା ଅଛେ, ନା ଶୋଷ ଅଛେ, କିଛି ନାଇଁ, ବସ୍ ନିଦ, ଆରାମ ସେ ଶୁଇ ଦିଅ, ଟେନସନ୍ ଫ୍ରି ହେଇଯାଅ। ତ ଦେଖ, କେତେ ସୁନ୍ଦର ସେ ଶୁଇ ଦେଇଛେ, ଦେଖ। ଆରାମ ସେ ଶୁଇଦେଇଛେ। ତ ଏବେ ହେଇଗଲାନ, 2 ଆସପାସ ହେଇଗଲାନ। ତ ଏବେ ଯାଏସି ମୁଇଁ ଖାନା ଖାଇବି। ଶୁଣୁଛ କେଁ? ହେଁ? ହେଁ? ହଁ ମା ଗୋ। ଶୁଣୁଛ କେଁ ଗୋ? No, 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 no. ଓ ସାହୁ ବାବୁ। ସାହୁ। ଓ ସାହୁ। ଭାତ ଦିଅ। ସାହୁ ବାବୁ, ଭାତ ଦିଅ। ଶୁଇ ଦେଇଥିଲ, ଛୁଟ କାଁ କରି? ଲେଡ଼ିଆ ଦୁଖୁଛେ କେଁ? ଇ ଲେଡ଼ି ଦୁଖା ପ୍ରୋବ୍ଲେମ୍ ଗୁଟେ କାମ। No, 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 no. କାଁ କଲା? ପକେଇ ଦେ। ପଡୁ। ଲାଇଟ୍ ନାଇଁ ଦେବାର ତୁମେ ଆରୁ। ଆର୍ ରାତିକେ ରାନ୍ଧବ କେଁ? ନାଇଁ, ନାଇଁ, ରୁଟି କରିବ। ପିଇ ଦେ ଦୁକାନ। ରୁଟି କରି ପାରଲେ ସିନା ତୁମେ। ବେକାର କଲା, ମୁଇଁ ଦେ। ଆର ସେଟା କେନେ ନା ଦେଖିନି। ହେଁ? ତୋର ପଇସା ନ ପଡଲା? କେନ୍ତା ଧରିଥିଲ? ସରିଗଲା ହେ। ତଲେ ପଡଲା? ଠିକ୍ ଅଛି। କେତେ ସାରା ଦେଲ ରେ, ଆମରଟା ମାହାଲିଆ ଗଲା, ଦେଖ। କେତେ ପଡଲା ସବୁ ଦେଖ। ପିଲାମାନେ ହାତେ କିଛି ବି କାମ ନାହିଁ, କିଛି ବି କାମ ନାହିଁ। ଚାଲ ରେ। ଚାଲ। ଭାତ ଖାଇବୁ? ଦିଅ ତ ଭାତ ଦୁଇଟା ଏନେ। ଇ ଥାଲି ନ ଭାତ ଗୁଟେ ଚଟୁ ଦିଅ ତ। କୁକୁର ଗୁଟେ ଖାଇବା ନ ଶୋଇଥିଲା। ଥାଲି ଦେମି, କେତେ ଦେମି? ଟିକେ ପରେ ଦିଅ, ଇ ଥାଲି ନ ଭାତ ଗୁଟେ ଚଟୁ ଦିଅ। ଇ ଥାଲି ନ ଦେବ ନା ଭାତ? ଦିଅ, ତଲେ ଦେମି, ଥାଲି ନ ଗୁଟେ ଦେମି। ଭୁକେ ହେଇଛି। ଜରି ଗୁଟେ ଥିଲେ ଦେଲେ ହେସି। ସେ ପଶୁ ବୋଲି କରି ତଲଟା ଖାଇବା, ବାଲି ଧୂଳିଟା। ଆ, ଆ। ଆ, ନେ, ଖା। ଦେଖିଲ? ଚାଲ। ହଁ? ହଏ। ତ ଚାଲ, ଆସିଗଲି। ଥାଲି ନ ଥୋ। ମାଜି ଦେମି ନା ମୁଇଁ। କମ୍ ଦିଅ, କମ୍ ଦିଅ, କମ୍ ଦିଅ। ସତରେ ମତେ ମୁନଗା ତରକାରୀ ଭଲ୍ ନାଇଁ ଲାଗେ। ମୋର୍ ପନିର ଥିଲା, ନି ରାନ୍ଧିଥି। ମୁଇଁ ରଖିଥିଲି ନା, ଆଉ ଥରେ ରାନ୍ଧିବି ବୋଲି ସେଟା ନାଇଁ ରାନ୍ଧିଥି। ଥିଲା, ରାନ୍ଧି ଦେଇ ପାରିଲି, ନାଇଁ ରାନ୍ଧିଥି। ଦେଲ ତପୁ ଥିଲା କି ଏଇଟା ତପାଲ। ଏଇଟା ଭୋକରେ ପେଟ ଜଳିଗଲା ନା, ବାକି ମୁନଗା ତରକାରୀ ମନ ନାଇଁ ଲାଗେ ମତେ। ଦେଖଲ, ମୁଇଁ ଏନ୍ତା ଦିନ କେବେ ବି ସେୟାର ନାଇଁ କରିଥିନା, ଆଜି ସେୟାର କରିଛେଁ। ଟିକେ ସିଟା ସିଟା ଲାଗୁଛେ। କେନ୍ଟା? ଠିକ୍ ଲାଗୁଛେ। ହାଁ? ଠିକ୍ ଲାଗୁଛେ। ହେଁ? ତଲେ ବି ପଡ଼ିଥିଲା କି? ହେଁ? ଏତ୍କି ଭାତ ଦେଇଛ, ଫେର୍ ଭାତ ଛାଡ଼ଲୁ ବୋଲି କରି ହୁଡ଼ବ। କେତେ ଭାତ ଦେଇଛ? ଏଟା ଗୋଟେ ଭାତ ଦେଖି ପାରୁଛ ବୋଲା। ମୁଇଁ ଏତ୍କି ଭାତ ଖାଇସି। ନାଇଁ ଖାବ। ଜିଭା ଦୁର୍ନୀତି କରିଛି। ଦେଇଦେବ ନା, ଖାଲି ଦେଇଦେବ। ମୁଇଁ ରାନ୍ଧିଲେ ତମେ ଧୁଇଛ କି? ଯିଏ ରାନ୍ଧବା ସିଏ ଧୁଇବା। ଦେଖଲ, ଏନ୍ତା ପୋଡ଼ା ଥିସି ଖାଉଁ। ତ ମୁଇଁ ନାଇଁ ସେଟା ସବୁ ସ୍ୱାମୀମାନଙ୍କର ଲାଗି କହିଦେବାର୍ ଲାଗି ଚାହୁଁଛେ ଯେ ସ୍ୱାମୀମାନେ, ଘରର ରୋଷେଇ କରବାଟା ସହଜ ନାଇଁସେ, ବହୁତ ବହୁତ କଷ୍ଟ। ଯେନ୍ତା ଜବ୍ କଲେ କଷ୍ଟ, ସେନ୍ତା ଘରର ରୋଷେଇ ତାନୁ ଡବଲ କଷ୍ଟ। ଦେଖଲ, ଆମେ ଡାଲି କେନ୍ତି ପୋଡ଼ିଗଲା ସବୁ ହାତରୁ। ଇଟା ହଉଛେ ବାସି ପିନ୍ଧା ହାତର କାମ। ଲେଡ଼ିସ୍ ମାନେ ଏକା କରିପାରବେ, ଜେଣ୍ଟସ୍ ମାନେ ବିଲକୁଲ ନାଇଁ କରିପାରନ୍। ବାକି ଏନ୍ତା ଯେ ନା ଲେଡ଼ିସ୍ ମାନେ ରୋଷେଇ ବି କରିପାରବେ, କିଛି ଜବ୍ ବି କରିପାରବେ। ବାକି ଜେଣ୍ଟସ୍ ମାନେ ନା ସହଜରେ ରୋଷେଇ କରି ନାଇଁ ପାରନ୍, ବାକି ଖାଲି ଗୋଟେ କାମ କରିପାରବେ, ବାକି ଲେଡ଼ିସ୍ ମାନେ ସବୁ କାମ କରିପାରବେ। ଚୁଡ଼ି ପିନ୍ଧା ହାତରେ ସବୁ କରିହେବା, ଛୁଆ ସମ୍ଭାଳି ହେବା, ରୋଷେଇ କରିହେବା, ଜବ୍ କରିହେବା, ଯାହା ବି କିଛି କାମ ଚୁଡ଼ି ପିନ୍ଧା ହାତରେ କରିହେବା। ବାକି ପୁଅ ପିଲାମାନେ ସବୁ କାମ କରି ନି ପାରନ୍, ହେଲା। ଆମ ଘରେ ଗୁଟେ ଦିନରେ କାଣା ହେଲା ଦେଖିଲୁ ତ? ବାକି ସକାଳୁ ଇଡଲି କରି କରି ଦେଲେ ମୋ ଆକାଶଙ୍କ ଚଟନି ବତେଇଲି, ବଟଲି ବି କରି କରି ଦେଲେ। ସେଥିଲାଗି thank you ସାବୁ। ତ ଚାଲ ମୁଇଁ ଖାଇଦେସି ମୋର୍ ନାପସନ୍ଦ ସବଜି। ଏନ୍ତା ଟାଣବା ଲାଗି ଖାଉ, ମତେ ମୁନଗା ଭଲ୍ ନାଇଁ ଲାଗେ। ନାଇଁ, ଭଗବାନ କସମ, ମୁଇଁ ଦୁଇ ଗିଦା ନାଇଁ ଲଗାଏ, ମୁଇଁ ଗିଦେ କାରୁ ଅଧା, ଗିଦେ କାରୁ ଅଧାର ଜଷ୍ଟ ଟିକେ ଅଧିକା, ପୁରା ଭର୍ତ୍ତି ନାଇଁ ସେ, ଗିଦେ କାରୁ ଜଷ୍ଟ ଟିକେ ଅଧିକା। ସେତାର ପାୱାର ତମର ପାଖେ ଥିବା କେଁ କହ? ଲେଡ଼ିସ୍ ଲୋକ୍ ଗୁଟେ ରାନ୍ଧଲେ ଯେନ୍ତା ହେଲେ ବି ଟିକେ ଅଧିକା ହେବା ନା ଆରୁ। ଆମେ ପରେ ଲକ୍ଷ୍ମୀ ଘରରେ, ତମେ ବିଷ୍ଣୁ ମାନେ ଗୁଟେ ପାରବ କେଁ କହ? ମୁଇଁ ରାନ୍ଧସି ଯେ ସକାଲେ ଖାଇସୁଁ, ରାତି ଖାଇସୁଁ, ଫେର୍ ବଲକି ଯାଏସି, ସେଟା ସେମାନେ କେବେ କେବେ ଭାତ ଖାଇଦେସନ୍, ନାଇଁ ହେଲେ ତ ନେଇ କରି ଗାଈ ନେ ଢାଲି ଦେସି, ଗାଈ ହାଣ୍ଡି। ପଛେ ଧୁଇସି, ପଛେ ଧୁଇମି। ପ୍ରୁଫ ପାଇଲ ତ, ମୁଇଁ ରାନ୍ଧଲେ ଭାତ ଖୁବ୍ ହେସି ବୋଲି କରି। ମୋର୍ ମା ବି ହେନ୍ତା ବଲସି ଆମ ଘରେ, ତୁଇ ବେଶୀ ଚଉଲ୍ ଲଗେଇ ଦେଇଥିବୁ ବୋଲି କରି ବେଶୀ ଭାତ ହେଲା ବଲସି। ବାକି ସତରେ ମୁଇଁ ରାନ୍ଧଲେ ବେଶୀ ଭାତ ଏକା ହେସି କେନ୍ତା ଯେ ମୁଇଁ ବି ନାଇଁ ଜାନେ। ବାକି ସେତ୍କି ଏକା ଲଗାସି ତମକେ ଯେତ୍କି କହିଥିଲି। ଭଗବାନ କସମ ବଇଲେ ପରେ, ଭଗବାନଙ୍କର ନାଁ ନେ କାଣା ମିଛ କହିମି ମୁଇଁ? ଆମର୍ ମା ବି ମତେ କହେସି, କେତେ ଚଉଲ୍ ଲଗାଲୁ ଯେ ଏତ୍କି ଭାତ ବଲକି ଯାଇଛେ ବସ୍, ବାକି ସେତ୍କି ଏକା ଲଗାଇସି। ଫିର୍ କହେସି ଯେ ମୁଇଁ ରାନ୍ଧଲେ ହେତ୍କି ଭାତ ନାଇଁ ହେବା, ତୁଇ ରାନ୍ଧଲେ ହେତ୍କି ହେଇଯିବା। ହଁ, ଏନ୍ତା କହୁଛୁ, ତୁଇ ଅଧିକା ରାନ୍ଧିଥିବୁ ବୋଲସି ମୋର୍ ମା, ବାକି ନାଇଁ ରାନ୍ଧିଥାଏ ମୁଇଁ ହେତ୍କି। ଏନ୍ତା ତ, ବାକି ମୋର୍ ମା ରାନ୍ଧିଲେ ବି ନା, ଆମ ଘରେ ଦୁଇ ଲୋକର୍ ଲାଗି ରନ୍ଧା ହଉଥିଲା, ମୋର୍ ଲାଗି, ମୋର୍ ମା ଲାଗି। ବାକି ଆଉ ଏକ୍ସଟ୍ରା ଦୁଇ ଲୋକ୍ ଆସଲେ ବି ଆମର୍ ଭାତ ହେଇଯାଉଥିଲା, ହେନ୍ତା। କେହି ବି ଯଦି ଆମ ଘରକେ ନାଇଁ କହିକରି ବି ଆସବେ ନା, ତ ଯେ ଯେ ମୋର୍ ଭିଡ଼ିଓ ଦେଖୁଥିବେ ନିଶ୍ଚୟ ଜାଣୁଥିବେ, ଯେ ବି ଯଦି ନାଇଁ କହିକିନା ଆସିଥିବ, ଫିର୍ ବି ଆମ ଘରେ ଭାତ ହେସି। ଜଣେ ଦି ଜଣ ଲାଗି, ଜଣେ ତ ଛାଡ଼, ଦୁଇ ଜଣଙ୍କର ଲାଗି ବି ଆମ ଘରେ ଭାତ ହେସି। ଆଉ କାଁ କହବ, ଯେତେ କମ୍ ରାନ୍ଧଲେ ବି ଭାତ ବଲକିସି। ବାକି ମୋର୍ ଗୋଟେ ସବୁଠୁ ଖରାପ ଗୁଣ, ମୁଇଁ କେବେ ବି ଭଲ୍ ଗୁଣ ନାଇଁ କହେ, ମୋର୍ ସବୁଠୁ ଗୋଟେ ଖରାପ ଗୁଣ ହଉଛେ ମୋର୍ ଭାତ ଛାଡ଼ବାଟା, ଯେନ୍ ଗୁଣ କି ମୁଇଁ ଛାଡ଼ି ନାଇଁ ପାରୁଛେ। କାଁ ମୁଇଁ ସବୁଦିନ ମାନେ ଥାଳିରେ ଟିକେ ନା ଟିକେ ଭାତ ଛାଡ଼ବି ଏକା, ସେଥିଲାଗି ମୁଇଁ ବହୁତ କଥା ଶୁଣସି, ଫିର୍ ବି ମୁଇଁ ନାଇଁ ଛାଡ଼େ। ମୋର୍ ମା ବି କହେସି ଆଉ ଏଇନା ବି କହେସନ୍ ସମସ୍ତେ କି ତୁଇ ଭାତ କାଁ ସବୁଦିନ ଛାଡ଼ୁଛୁ ବୋଲିକରି। ଛାଡ଼ି ତ ଯାଏସି, କାଁ କରବ, ମାଫି ମାଗି କରି ଛାଡ଼ି ଦେସି। କାଲି ସୋମବାର, କାଲକେ ବି ମନ୍ଦିର ଯିବାଟା ଫ୍ଲପ୍ ଆମ ଘରେ। କାଲକେ 11 ଦିନ, 11 ଦିନ ସରିଲେ ଆସିବେ ଶାଶୁ ମା ମାନେ। ମତେ ଦେଖୁଛ ଏନ୍ତା ହେସି, ମତେ ତରକାରୀ ପସନ୍ଦ ମାନେ କାଣା, ମତେ ଭାତ ଆକ୍ଚୁଆଲି ଖାଇବା ଲାଗି ମୁଇଁ ସତରେ ବହୁତ କଥା ଶୁଣସି। ଆଉ ମୋ ଶାଶୁ ଠାନୁ ବି ଶୁଣସି, ମୋର୍ ବଡ଼ଜା ଠାନୁ ବି ଶୁଣସି, ମୋର୍ ପତିଦେବ ଠାନୁ ବି ଶୁଣସି, ମୋର୍ ମା ଠାନୁ ବି ଶୁଣସି। ଆକ୍ଚୁଆଲି ଭାତ ଖାଇବା ଲାଗି ମୋର୍ ସମସ୍ତେ ମତେ କହେସନ୍ ଯେ ଭାତ ତୁଇ କାଁଜେ ଛାଡ଼ସୁ ବୋଲି। ତ ସେଟା ମୁଇଁ ଆକ୍ଚୁଆଲି ଭଲ୍ କଥା ଭାବସି, ଯିଏ ବି ମତେ କହେସନ୍ ନା ଭାତ କାଁଜେ ଛାଡ଼ସୁ ବୋଲି କରି, ମୁଇଁ ଭଲ୍ ଭାବସି। ବାକି କାଁ କରବ, ମୁଇଁ ଛାଡ଼ି ହିଁ ଦେସି। ମୁଇଁ ମାନେ ଭାତ ଥାଳିରେ ଯେତେ ବି କମ୍ ଭାତ ଆନସି ସିନା, ଅଧା ଭାତ ଖାଇଦେଲେ ମୋର୍ ପେଟ ଫୁଲି ଯାଇଥିସି, ଆଉ ବାକି ଭାତ ମୁଇଁ ଛାଡ଼ସି। ହଁ। ଟିକେ ନା ଟିକେ ଭାତ ଛାଡ଼ମି ହିଁ ଛାଡ଼ବି। ତ ସେଟା ଗୋଟେ ସତରେ ମୋର୍ ସବୁଠାରୁ ବଡ଼ ଅଭ୍ୟାସ ହଉଛେ ସେଟା, ଭାତ ଛାଡ଼ବାଟା। ଅଭ୍ୟାସ ନୁହେଁ ତ, ବଦ ଅଭ୍ୟାସ। ମୋର୍ ଏନ୍ତା ଥାଳିରେ ଆଉ କିଏ କିଏ ଭାତ ଛାଡ଼ସ, କମେଣ୍ଟ ନିଶ୍ଚୟ କରବ।